ପିଏମ୍ କିଷାନର ସମସ୍ୟାର ସମାଧାନ କରବାର ଅଛେ ବୋଇଲେ ଆପଣମାନେ ଇ ଭିଡ଼ିଓକେ ଦେଖନ୍। ଆର୍ ଯଦି ସମସ୍ୟାର ସମାଧାନ ଯଦି କରବାର ନାଇଁ ନା ବୋଇଲେ ଆପଣମାନେ ଇ ଭିଡ଼ିଓକେ ଦେଖବାର ଦରକାର ନାଇଁ ନା। କାଁ ଯେ ମୁଇଁ ଇ କଥା କହୁଛେ, ଆପଣକେ ନିହାତି ବୁଝି ସାରିଥିବେ। ଆମେ 2-4 ଦିନ ହେଲା ବହୁତ ଗୁଡ଼େ ଅସୁବିଧାରେ ଫେସ୍ କରିଥିନୁ। ଆପଣମାନେ ୟୁଟ୍ୟୁବରେ ଆମର କମେଣ୍ଟ ସେକ୍ସନରେ କମେଣ୍ଟ ପୁରା ଭରି ଦଉଥିଲେ, "ଭେଇରେ, ଆମରଟା ନେଇ ଖୁଲୁଛେ ଯେ, ଏଇଟା କେନ୍ତା ବୁଦ୍ଧି କରସୁଁ? ଆଗଲୁ ତ ଏବେ ଯେନ୍ତା ମୋବାଇଲ ନମ୍ବର ଚେଞ୍ଜ କରିଦେଲା ପରେ ଆମର ବୁଦ୍ଧି ଶୂନ୍ୟ ହେଇଯାଉଛେ" ବୋଲି ଆପଣମାନେ ଯେନ୍ ଭଳିଆ କମେଣ୍ଟ କରୁଥିଲେ, ତ ସେଟା ମୁଇଁ ଆପଣଙ୍କର ଉପାୟ ନେଇକରି ଆସିଛେ ଆଜ୍ଞା। ଆପଣ ଚୁଟକି ମାରବେ, ଆବାଜ ଶୁନଲେ କେଁ? ହେନ୍ତା ହିସାବେ ଚୁଟକି ମାରବେ ଆର୍ କହେବେ, ଯାରଟା ବି ଆପଣମାନେ କାମଟା ଫଟାଫଟ 2 ମିନିଟ୍ ଭିତରେ କରିଦେଇ ପାରବେ। କଥା ଟିକେ ଆପଣମାନେ ଟିକେ ଧ୍ୟାନ ଦେଇକି ଶୁନୁଥନ୍, ଆପଣଙ୍କର ସୁବିଧା ଲାଗି ଭିଡ଼ିଓ ଏ, କୌଣସି ଆଲତୁ ଫାଲତୁ ଭିଡ଼ିଓ ନାଇଁ ସେ। ତ ସେପାରେଟ୍ ଆମର ଯେନ୍ ଚାଷୀ ଭାଇମାନକେ ପଇସା ଦିଆଯିବା, ଯାହାକି ପିଏମ୍ କିଷାନ ଯୋଜନା 5 ତାରିଖ ଦିନ ଆଜ୍ଞା, ଯାହାକି ଅକ୍ଟୋବର 5 ତାରିଖ ଦିନ ଚାଷୀ ଭାଇମାନକେ ପଇସା ଦିଆଯିବା 2-2 ହଜାର ଟଙ୍କା। ଥୁକ୍ ଦି ଦି ଗଣବେ ଆଜ୍ଞା, ଚାଷ କାମନେ ଆପଣମାନେ ଖର୍ଚ୍ଚା କରବେ। ସିଜନ ବି ବଢ଼ିଆ ଅଛେ, ଦଶରା ମାସର ପଇସା ବଢ଼ିଆ କାମରେ ଆପଣମାନଙ୍କର ଲାଗ୍ବା। ଇ ଟାଇମ୍ରେ ସମସ୍ତଙ୍କର ଅନାଟନ ଥିସି, 2000 ଟଙ୍କା ଗୋଟେ ପାଇଲେ ଆପଣକେ ଲାଖେ ଟଙ୍କା ପାଇଲା ବାଗି ଲାଗ୍ବା। କିନ୍ତୁ 2000 ଟଙ୍କାରେ ଆମେ ବେଶୀ ତ କିଛି କରି ନାଇଁ ପାରୁଁ। ଚାଷୀମାନଙ୍କର ଲାଗି ଆଜିକାଲି ସାର୍ ବିହନ ଯଦି କିଣୁଛେ, ସାର୍ ଗୁଟେ ଆନୁଛେ, ମେଡ଼ିସିନ ବଏଲେ 2000 ଟଙ୍କା କେହିଁ ଗଲୁ ବଲବା। ତ ସେ ଯାହା ବି ହଉ, ଗଭର୍ନମେଣ୍ଟ ଯେତ୍କି ଦଉଛେ, ଆମେ ହେତ୍କିନେ ଶାନ୍ତି ହେବାକେ ପଡ଼ବା। ଇଟା ପରେ ଡବଲ ଇଞ୍ଜିନ୍ ସରକାର, ସେଣ୍ଟ୍ରାଲ ଗଭର୍ନମେଣ୍ଟ। ଚାଷୀ ଭାଇମାନେ ବହୁତ ଦିନ ବି ଆନ୍ଦୋଳନ କରି ଆସଲେ ନା, ଆମର ପିଏମ୍ କିଷାନ ପଇସା ବଢ଼ାଅ ବୋଲିକରି, ସେଣ୍ଟ୍ରାଲ ଗଭର୍ନମେଣ୍ଟ ଶୁନବା ତାର ନାଁ ନାଇଁ ପକାବା। ତ ଆସନ୍, ସେ କଥା ଉପରେ ଛାଡ଼ିଦେମା, ଏବେ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ପହଲା କଥା ଦେଖନ୍, ଆପଣଙ୍କର ନିଜର ମୋବାଇଲରେ ଯେକୌଣସି ଗୋଟେ ବ୍ରାଉଜରଟେ ଓପନ୍ କରବେ। ଓପନ୍ କରି ସାରିଲା ପରେ ଆପଣମାନେ ପିଏମ୍ କିଷାନ ଏତ୍କି ଲେଖିକରି ସର୍ଚ୍ଚ କରିଦେବେ। ମୋବାଇଲକେ ଡେବ୍ରି ହାତେ ଧରନ୍ ଆର୍ ଖେଇ ହାତେ ଲେଖିକରି ଟାଇପିଂ କରନ୍, ଆରାମସେ ସୁବିଧା ଆଜ୍ଞା। 10,000, 20,000 ଟଙ୍କା ମୋବାଇଲ ଦେଇଛନ୍, ଏ ପଇସା ମାହାଲିଆ ନେଇ ଯାଏ। ଇ କାମରେ ଯଦି ନେଇ ଆସଲା ବୋଇଲେ ଆପଣଙ୍କର କେନ୍ କାମରେ ନେଇ ଆସେ। ତ ତାପରେ ପିଏମ୍ କିଷାନ ସମ୍ମାନ ନିଧି ଯୋଜନାକେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କଲା ପରେ ଦେଖନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା। ଆଗରୁ ଯେନ୍ଟା କି ବିଭିନ୍ନ ପ୍ରକାର ପ୍ରୋବ୍ଲେମ୍ ମାନେ ଫେସ୍ ହେଇଯାଉଥିଲା, ଯେନ୍ଟା କି ତାର ପୋର୍ଟାଲଟା ବହୁତ ବଡ଼ କାମ କଲା ଏବେ। ଆର୍ ଖୁସି ଖବର ବି ଅଛେ, କାଣା ସବୁ ଡିଟେଲ୍ ମୁଇଁ ଗୁଟେ ଗୁଟେ କରି ଦେଖାବି। ଲାଇକ୍ ଟିକେ କରନ୍, କମ୍ ହାଟାର ମୁଇଁ କହିବି କି ଆଜ୍ଞା, ଆପଣ ତ ଆମର ପୁରୁଣା ଲୋକ୍, ନୂଆ ଲୋକକେ କହେବାର ପଡ଼ସି। ସବସ୍କ୍ରାଇବ୍ ମନ୍ ଟିକେ ଟିକେ କରିଥିବେ ବୋଇଲେ ମକେ ପୁରା ଛାଇନ୍ ଚଗଲା ବାଗି ଲାଗୁଥିସି ଅଷାଢ଼ ମାସର ଦିନେ ଆଜ୍ଞା। ତାପରେ ଅଛେ ଦେଖନ୍, ଆମେ ତଲକେ ଟିକେ ପଲେଇ ଆସ୍ମା। ପଲେଇ ଆସ୍ଲା ପରେ ନୋ your status ଉପରେ ଆମେ ସିଲେକ୍ଟ କର୍ମା। ନୋ your status ଉପରେ ଆମେ ଯେତେବେଲେ ସିଲେକ୍ଟ କରୁଛୁଁ, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସ୍ବା, ଯେନ୍ଟା କି ଆମେ ଦେଖନ୍, ଯେତେବେଲେ ଆମେ ରେଜିଷ୍ଟ୍ରେସନ ନମ୍ବର ଜାନବା ଲାଗି ଚାହୁଁଛନ୍, ନୋ your registration number ଉପରେ ସିଲେକ୍ଟ କରବେ, ଯେନ୍ଟା କି ଆପଣ ରେଜିଷ୍ଟ୍ରେସନ ନମ୍ବରଟା ପାଇଯିବେ ଆଜ୍ଞା। ଆମର୍ ନେ ତ ଆଗରୁ ରେଜିଷ୍ଟ୍ରେସନ ନମ୍ବର ଅଛେ, ଆମକେ ଆର୍ କିଛି କରବାର୍ ନାଇଁ ପଡ଼େ। କିନ୍ତୁ ଦେଖନ୍, ଯେନ୍ ଦିନେ ମୁଇଁ ଭିଡ଼ିଓ ବନେଇଥିଲି 2 ଦିନ ତଲେ, ସେନେ ରେଜିଷ୍ଟ୍ରେସନ ନମ୍ବର ଦେଲେ କାଁ ହଉଥିଲା ଆଜ୍ଞା, ଅପଡେଟ୍ your mobile number ଲେଖୁଥିଲା। ଆର୍ ମୋବାଇଲ ନମ୍ବର ଅପଡେଟ୍ କଲା ବେଲକେ ଫିର୍ ଆମେ ତାର୍ ଷ୍ଟାଟସ୍ ବି ଦେଖି ନାଇଁ ପାରୁଥି ଆଜ୍ଞା, ବଢ଼ା ଟେନସନ୍ ଲାଗି ଯାଉଥିଲା। ସେ ଟେନସନ୍ର ସୁବିଧା ପୁରା ହଟି ଯାଇଛେ। ତ ଏବେ କାଁ କରବେ, ଇ ନୋ your status ନେ ଆପଣ ରେଜିଷ୍ଟ୍ରେସନ ନମ୍ବର କାଢ଼ିଦେବେ। କାଢ଼ିଦେବା ଲାଗି ଚାହୁଁଛେ, ଆଗରୁ ଆମେ ଭିଡ଼ିଓ ବନଉଛୁ, ଆପଣମାନଙ୍କୁ ସେଟା ବାରମ୍ବାର କହିଲେ ଆପଣମାନେ ବିରକ୍ତ ହେଇଯିବେ, ଆପଣଙ୍କୁ ବିରକ୍ତ କରବାର ନାଇଁ ନା। ତାପରେ ଆପଣ ରେଜିଷ୍ଟ୍ରେସନ ନମ୍ବର ଦେବେ, ଇ କ୍ୟାପଚା କୋଡ଼୍କେ ଭରି ଦେଇକି ଗେଟ୍ ଓଟିପି ଉପରେ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କର ସାମ୍ନାରେ କରିଦଉଛେ, ଯେନ୍ଟା କି ଆପଣଙ୍କର ଜାଣବାର ଲାଗି ଟିକେ ସୁବିଧା ହେବା। ମୋବାଇଲରେ ଯେନ୍ ନମ୍ବରଟା ଆପଣ ରେଜିଷ୍ଟ୍ରେସନ ଥିଲା ପହଲା ନମ୍ବର, ସେ ନମ୍ବର ଗୋଟେ ଓଟିପି ଯିବା। ତାପରେ ଆଜ୍ଞା ଦେଖନ୍, ଇ ଯେନ୍ ଗେଟ୍ ଡାଟା ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟା କି ଟିକେ ସ୍ଲୋ ହଉଛେ ଆଜ୍ଞା, ସାଇଡ୍ ଟିକେ ହରବର ନାଇଁ ହେବେ, ଟିକେ ବି ଆପଣ ଟିକେ ଧୈର୍ଯ୍ୟ ଧରବେ, ନାଇଁ ହେଲେ ଆପଣ ଚକୋଲେଟ୍ ଚୁଆଲ ରଖିଛନ୍ କି ମିକ୍ସଚର ବିସ୍କୁଟ୍ ଧରିଛନ୍ ବୋଲେ ଟିକେ କବଲଉଥିବେ, କାଁ ଯେ ସାଇଡ୍ ଟିକେ ସବୁବେଳେ ଟିକେ ସ୍ଲୋ ରହୁଛି, ଇ କଥା ଟିକେ ଧ୍ୟାନ ଦେଇଥିବେ। ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ଆର୍ ଜାନିଛନ୍ ଆମ ଗାଁର କଥା ଆଜ୍ଞା, ସବୁବେଳେ ଲାଇଟ୍ ଯାଉଛେ, ହଉଛେ, ନେଟୱାର୍କ ପ୍ରୋବ୍ଲେମ୍ ସବୁବେଳେ, ତଥାପି ଆମେ ଛାଡ଼ବା ଜନ୍ତୁ ନାଇଁ ସେ, ଭିଡ଼ିଓ ବନାମୁ ଆରାମସେ, ଆପଣମାନଙ୍କୁ ପୁରା ସଠିକ୍ ସୂଚନା ପଠାବା ଲୋକ ଆଜ୍ଞା। ନେଟୱାର୍କ ନାଇଁ ଥିଲେ ବି ଗାଁନୁ ଯେ ଅଲଗା ଗାଁ ପାଖେ ଯାଇକରି ଆମେ ଭିଡ଼ିଓ ବନେଇକି ଆପଣ କଣ୍ଟେଣ୍ଟଟା, ସଠିକ୍ ସୂଚନାଟା ଆପଣ ପାଖେ ପ୍ରୋଭାଇଡ଼ କରବାର ହଉଛେ ମୋର୍ କାମ ଏ। ତାପରେ ଅଛେ ଦେଖୁନ୍, ଇ ଭଳିଆ ତଲକେ ଟିକେ ପଲେଇ ଆସବେ। ତାପରେ ଆପଣଙ୍କର ଡିଟେଲ୍ ସବୁ ଗୁଟେ ଗୁଟେ କରି ପଲେଇ ଆସବା। ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର, କାର୍ ନାଁରେ ଅଛେ, ମୋବାଇଲ ନମ୍ବର, ଇ ସବୁ ଡିଟେଲ୍ ଆପଣକେ ପଲେଇ ଆସବା ଆଜ୍ଞା। ତାପରେ ଅଛେ ଦେଖୁନ୍, ଆପଣ ଯେତେବେଲେ କରୁଛନ୍, ଦେଖୁନ୍, ଇନେ ପହଲା ଖୁସି ଖବର କାଣା ଦେଖୁନ୍, ଆଗରୁ ଯେନ୍ଟା କି 17 ନମ୍ବର ଲେଖୁଥିଲା, ଏବେ 18 ନମ୍ବର ଇ ଜାଗାନେ ସବୁ ଦେଇଦେଲା ନା ଆଜ୍ଞା। ଇନେ ଯେନ୍ଟା କି ଆମେ ଏଥର ଟେନସନ୍ ଫ୍ରି, ହେଥିଲାଗି କହେସନ୍ ପଶ୍ଚିମ ଓଡ଼ିଶାରେ ଆଜ୍ଞା, ଟେନସନ୍ ଫ୍ରି ଗୋ ଟେନସନ୍ ଫ୍ରି ବୋଲିକରି ଯେନ୍ ଗୁଟେ ଗୀତ୍ ଅଛେ, ସେଟା ନାଇଁ ଗଏ, ଆପଣମାନେ ଖରାପ ଭାବବେ, କାଁ ଯେ ଇଟା ହଉଛେ ମ୍ୟୁଜିକ୍ ଚ୍ୟାନେଲ୍ ନାଇଁ ସେ, ଟେକ୍ନିକାଲ୍ ଚ୍ୟାନେଲ୍ ଏ। ତାପରେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ସବୁ ଯେନ୍ ଦିନେ ପେମେଣ୍ଟ ଆସବା, ସେ ଦିନେ FTO ପ୍ରୋସେସଟା ଆପଣକେ ୟେସ୍ ରହେବା ଆଜ୍ଞା। ଆର୍ ଯେନ୍ ଆଜ୍ଞା ମାନଙ୍କରଟା ରେଡ୍ ଚିହ୍ନା ରହୁଛେ, ସେମାନଙ୍କର ପ୍ରଶ୍ନ ଉଠୁଥିବା ଯେ ଆମେ ପଇସା ପେମୁ କି ନାଇଁ ବୋଲିକରି। ଇ ଭଳିଆ ମତେ ବି ବହୁତ ସାରା କମେଣ୍ଟ କରୁଛନ୍, ମତେ ଫୋନ୍ କରି ବି ପଚରେଛନ୍, ଆଜ୍ଞା ଆମରଟା ଏନ୍ତା ଅଛେ, ଆମେ ପେମୁ କି ନାଇଁ ରେ ଭାଇ ବୋଲିକରି ପଚରୁଛନ୍। ଆପଣ କମ୍ପଲସରି ପଇସା ପାଇବେ। କେନ୍ତା ଅଛେ ବୋଇଲେ ପଇସା ପାଇବେ, ମୁଇଁ ଆପଣକେ ଦେଖେଇ ଦଉଛେଁ। ଦେଖୁନ୍, ଇନେ ଆପଣ ଗୁଟେ ଜିନିଷ୍ ମାର୍ଜିନ୍ କରବେ, ଯେତେବେଲେ ଆପଣମାନେ PM କିଷାନ ଚେକ୍ କରୁଛନ୍, ଇଲିଜିବିଲିଟି ଷ୍ଟାଟସ୍ ଆଜ୍ଞା, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ସିଲେକ୍ଟ କଲେ ଆପଣ କାଣା ବେନିଫିଟ୍ ହେବା ନା, ଇନେ ଆପଣ ଡିଟେଲ୍ ଦେଖିପାରବେ ଯେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା କି ଲ୍ୟାଣ୍ଡ ସିଡ଼ିଂ ୟେସ୍ ଅଛେ, ଆଧାର ବ୍ୟାଙ୍କ ସିଡ଼ିଂ ୟେସ୍ ଅଛେ, KYC Yes ଅଛେ ବୋଇଲେ ଆପଣକେ କମ୍ପଲସରି ସ୍ୱୟଂ ଭଗବାନ କି ବ୍ରହ୍ମା ଆସଲେ ବି ଆପଣକେ ଅଟକେଇ ନାଇଁ ପାରେ। PM କିଷାନ 100% ପାଇବ, ଖାତା ଗୁଟକେ ଲେଖିଥ। ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେଁ ଆଜ୍ଞା, କୌଣସି ଲୋକ୍ ହେତ୍କି ଆପଣକେ ଗ୍ୟାରେଣ୍ଟି ଦେଇ ନାଇଁ ପାରେ। ତାପରେ ଆପଣ ଇ ଜାଗାରେ ଆର୍ କୌଣସି ହଡ଼ବଡ଼ି ହେବାର ନା, କିଛି ନାଇଁ ନା। ଯଦି ଆପଣ ଆକାଉଣ୍ଟ ନମ୍ବର ବି ଦେଖବାର୍ ଲାଗି ଚାହୁଁଛନ୍, ଭ୍ୟୁ ଆକାଉଣ୍ଟ ଡିଟେଲରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇ କଥା ଗୁଟେ ଭାବେ, ଇଟା କୌଣସି ବଡ଼ କାମ କହିଦେଲା, ବଡ଼ କାମ ନେଇ ସେ ଆଜ୍ଞା। ଅଛେ, ଭିଡ଼ିଓ ଅଛେ, ଆଗକେ ଆଗକେ ଦେଖାତେଲ୍ ଯ, ତାପରେ ଜାନବେ ଆଜ୍ଞା। ଏତ୍କିନେ ସରବା କାଏଁ? ଏତ୍କିନେ ନେଇ ସରେ, ସବୁ ଶିଖେଇ କରି ଆପଣକେ ଛାଡ଼ବି। ତାପରେ ଅଛେ ଦେଖୁନ୍, 18 ନମ୍ବର ଡିଟେଲ୍ ଦେଖଲେ, ଯେନ୍ ଦିନେ ପେମେଣ୍ଟ ଆସବା, ସେ ଦିନେ ଆପଣଙ୍କର ଇନେ ସବୁ ପ୍ରଶ୍ନ ମାନେ, ଯେନ୍ଟା କି ତାର ନମ୍ବର ମାନେ, ରିଜଲ୍ଟ ମାନେ ସବୁ ଲେଖବା ଆଜ୍ଞା। ତ ସେ ହିସାବେ ଆର୍ ଗୁଟେ କଥା ଦେଖୁନ୍, ଯେନ୍ ମାନଙ୍କର ପ୍ରୋସେସିଂ ଏରର୍ ଚିହ୍ନା ଆଉଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଗୁଟେ ଦେଖେଇ ଦଉଛେଁ ଡେମୋ ହିସାବେ, ଆପଣ ଦେଖିଲେ ଟିକେ ଶାନ୍ତି ହେବା। ଚାଲନ୍, 16 ନମ୍ବର ଇନଷ୍ଟଲମେଣ୍ଟ ଗୁଟେ ଆମେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖୁନ୍, ଇ ଭଳିଆ ଆପଣଙ୍କର ଆସବା, ଯେନ୍ଟା କି ମୁଇଁ ଆପଣଙ୍କୁ ଟିକେ ୱେଟ୍ କରିଦେବା ପଡ଼ବା। ଆପଣଙ୍କର ସାମନାରେ ମୁଇଁ କରିଦେଲି, ଯେନ୍ଟା କି FTO process no, Yes ଲେଖୁଛେ ଆଜ୍ଞା। ଇଟା 16 ନମ୍ବର ଇନଷ୍ଟଲମେଣ୍ଟର ଦେଖେଇଥିଲି। ଆର୍ ଯେନ୍ ମାନଙ୍କର ଇନଷ୍ଟଲମେଣ୍ଟରେ ଏନ୍ତା ଛକି ଚିହ୍ନ ରହିଯାଉଛେ, ଇ ଛକି ଚିହ୍ନ ରହିଯାଉଛେ, ସେମାନେ କହୁଛନ୍ ଯେ ଆମରଟା ପଇସା ନାଇଁ ଆସେ ବୋଲିକରି ଆପଣଙ୍କୁ ୟୁଟ୍ୟୁବରେ ବି କହିବେ। ଆପଣଙ୍କର କମ୍ପଲସରି ପଇସା ହେବା ଆଜ୍ଞା, କିନ୍ତୁ ଆପଣଙ୍କର ଇଲିଜିବିଲିଟି ଷ୍ଟାଟସ୍ ଯେନ୍ଟା କି ଠିକ୍ ଥିବାର ଅଛେ, ଯେନ୍ଟା କି ଇଟା ହଉଛେ ଇଲିଜିବିଲିଟି ଷ୍ଟାଟସ୍, ଇ ଲ୍ୟାଣ୍ଡ ସିଡ଼ିଂ, KYC ସବୁ ଡିଟେଲ୍ ଅଛେ ବୋଇଲେ ଆପଣଙ୍କୁ କିଛି କରବାର ନାଇଁ ପଡ଼େ। ଆପଣଙ୍କର KYC ଯଦି, ଲ୍ୟାଣ୍ଡ ସିଡ଼ିଂ ଯଦି ନୋ ଅଛେ ବୋଇଲେ ଆପଣ କୃଷକ ଓଡ଼ିଶା ପୋର୍ଟାଲ କରିଦେବେ। କେନ୍ତା ଆର୍ କରବେ ଜାନିଛନ୍ କେଁ? ଆମର୍ ଡିସ୍କ୍ରିପସନ୍‌ରେ ଅଛେ ଆଜ୍ଞା, ୟୁଟ୍ୟୁବରେ ଯଦି ଦେଖୁଛନ୍ ବୋଇଲେ ଆପଣ ଡିସ୍କ୍ରିପସନ୍‌ରେ ଭିଡ଼ିଓ ମିଳିଯିବା, କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରିଦେବେ। ପୁରା ନିର୍ଭୁଲ ଭାବରେ ଆପଣଙ୍କୁ ବତେଇଛେ। ତାପରେ ଗଲା ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ କେନ୍ତା କରବେ? ପୋଷ୍ଟ ଅଫିସ୍ ନେ ଖାତା ଗୁଟେ ଖୋଲିଦେବେ, 200 ଟଙ୍କା ଧରେଇ ଦେବେ, ବାସ୍, ସରଲା ଖେଲ ଖତମ, ପଇସା ହଜମ। ତାପରେ ଇ ଯେନ୍ KYC କେନ୍ତା କରବେ ନା, ଆପଣକେ KYC option ବି ମୁଇଁ ଆପଣଙ୍କୁ ବତେଇ ଦଉଛେଁ, କରିପାରବେ ଆଜ୍ଞା। ଇଟା ଗୁଟେ ଚାଲନ୍, ଇଟା ତ ଗୁଟେ ବୁଝିଗଲେ ଆପଣ। ଆଉ ଗୁଟେ ମୁଇଁ ଆପଣଙ୍କୁ ବତେଇ ଦଉଛେଁ, ଯେନ୍ଟା କି ଆପଣ ଇ ରେଜିଷ୍ଟ୍ରେସନ୍ ନମ୍ବର ଦେଇକରି ଆପଣ ଯଦି ପୋର୍ଟାଲରେ ଖୋଲି ନାଇଁ ପାରୁଛନ୍ ବୋଇଲେ, ସେପାରେଟ୍ ଆପଣର ଲାଗି ଆପ୍ ଅଛେ, ସେ ଆପ୍ ନେ ଆପଣମାନେ କରବେ ଆଜ୍ଞା। କେନ୍ତା ଆର୍ କରବେ, ଭିଡ଼ିଓ ଦେଖଲେ ତ ଜାନବେ, ନାଇଁ ହେଲେ କେନ୍ତା ଆର୍ ଜାନବେ? ଯେନ୍ ମାନଙ୍କର KYC problem ଅଛେ, କାଣା କରବେ? e-KYC ଯେନ୍ ଲେଖା ହଉଛେ, ଇନେ ଆସିକରି KYC କରିଦେବେ, ଆରାମସେ ସରଲା ଆଜ୍ଞା। ତାପରେ ଆସନ୍ ଏବେ ଯେମା, ଯେନ୍ଟା କି ଆମେ ଆପ୍‌ରେ କେନ୍ତା କରି ବ୍ୟବହାର କର୍ମା, ସେଟା ଟିକେ ଶିଖିଦେମା ଆଜ୍ଞା। ବାସ୍, ସେଟା ଶିଖିଲ ବୋଇଲେ ଆର୍ ଅଚିନ୍ତା ରହବାର୍, କିଛି କରବାର୍ ଦରକାର ନାଇଁ ନା ଆପଣକେ, ଆର୍ କୌଣସି ଭିଡ଼ିଓ ଆର୍ ଦେଖବାର୍ ଦରକାର ନାଇଁ ନା PM କିଷାନର ଆଜ୍ଞା। ହେତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି ଆପଣକେ କହୁଛେଁ। ଆପଣଙ୍କର ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଆସବେ ଆଜ୍ଞା। ଆପଣଙ୍କର ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଆସିକରି ଆପଣ ସର୍ଚ୍ଚ କରବେ PM କିଷାନ ବୋଲି ଗୁଟେ ଆପ୍ ରହୁଛେ, ଯେନ୍ ଆପ୍ କି ଆପଣକେ ଇନଷ୍ଟଲ୍ କରବାକେ ପଡ଼ବା। ଇ ଫଟୋକେ ଟିକେ ଧ୍ୟାନ ଦେଇଥନ୍, ଇ ଯେନ୍ ବୁଢ଼ା ପଗଡ଼ି ମାରିଛେ, ଇ ପଗଡ଼ି ମାରିଛେ, ଇ ବୁଢ଼ାର ଫଟୋ ଟିକେ ଦେଖବେ ଆଜ୍ଞା, ଟିକେ ଧ୍ୟାନ ଦେବେ, କାଁ ଯେ ଆଁଖ୍ ଦୃଷ୍ଟି ଟିକେ କମି ବି ଯାଇପାରେ। ତାପରେ ଇନଷ୍ଟଲ୍ ଅପସନ୍‌ରେ ଆପଣମାନେ ସିଲେକ୍ଟ କରବେ, ତାପରେ ଇନେ ଆପଣଙ୍କର ସିଲେକ୍ଟ ହେବା। କିନ୍ତୁ ବାକି ଯେନ୍ ଅଲଗା ଆପ୍ ମନ ରହୁଛେ, ସେଟାକେ ଭୁଲରେ ବି ଆପଣମାନେ ଇନଷ୍ଟଲ୍ ନାଇଁ କରବେ। କେବଲ ଇ ଯେନ୍ PM କିଷାନ, ଇ ବୁଢ଼ା ଯେନ୍ ରହୁଛେ, ଇ ବୁଢ଼ାର ଫଟୋ ଥିଲାଟାକେ ଆପଣମାନେ ଓପନ୍ କରବେ ଆଜ୍ଞା। ତ ଆସନ୍, ଆପଣଙ୍କର ସାମନାରେ ମୁଇଁ ଓପନ୍ କରିଦଉଛେଁ, ଯେନ୍ଟା କି ଆପଣଙ୍କର ଜାଣବାର୍ ଲାଗି ଆଉ ଟିକେ ସୁବିଧା ହେବା, ଆର୍ ରେଜିଷ୍ଟ୍ରେସନଟା ଆପଣ ଏକଦମ ସହଜରେ କରିବେ। ଯେନ୍ଟା କି ୱେବସାଇଟ୍‌ରେ ନାଇଁ ହେଲାଟା ଆପଣ ଇନେ କରିପାରବେ ଆଜ୍ଞା। ଆଧାର ନମ୍ବର ଜାନିଛନ୍, ଆରାମସେ କରବେ ଆର୍ ଶିଖବେ ଆର୍ ଜାଣିକରି ଆଜି ଭିଡ଼ିଓରେ ପୁରା A to Z ଶିଖାବି, ନାଇଁ ହେଲେ ଆପଣକେ ନାଇଁ ଛାଡ଼ି ଦିଏ ଆଜ୍ଞା। ଇ କଥା ଆପଣ ଧ୍ୟାନ ଦେଇକରି ଦେଖୁଥନ୍ ଏତ୍କି ଖାଲି। ତାପରେ ଦେଖନ୍, ଇ ଆପ୍‌କେ ଯାଇକରି ଆପଣମାନେ ଆରାମସେ ଯେନ୍ଟା କି ନିଜର ID number ଦେଇକରି ସବୁ ଡିଟେଲ୍ ଗୁଟେ ଗୁଟେ କରି ସବୁ ଚେକ୍ କରିପାରବେ, କିମ୍ବା ଆଧାର ନମ୍ବର ଦେଇକରି ବି ଆରାମସେ ଇ ଆପ୍ ନେ ସବୁ କିଛି ଶିଖିପାରବେ ଆର୍ ଜାଣିପାରବେ ଆଜ୍ଞା। ଇ ହିସାବେ ନିଜର ସୁବିଧା ହିସାବେ ଇ ଆପ୍‌କେ ଲଗ୍ଇନ୍ କର, ଏମ୍‌ପିନ୍ ଗୁଟେ ସବୁ ବନେଇ ଦେଇକରି ଆରାମସେ ଜାଣିପାରବେ ଆଜ୍ଞା। ଆଶା କରୁଛେଁ ଆପଣମାନେ ସବୁ କିଛି ଶିଖି ସାରିଥିବେ। କୌଣସି ଡାଉଟ୍ ଅଛେ ବୋଇଲେ କମେଣ୍ଟ ସେକ୍ସନରେ ପଚରେଇ ପାରବେ। ମୁଇଁ ଟାଇମ୍ ଦେଖି ଦେଖି କରି ଧୀରା ଧୀରା କରି ଆଜ୍ଞା ଆରାମସେ ହରବର ନାଇଁ କରି ଯେତେବେଲେ ଫୁରସତ ଦେଖମି ସେ ଟାଇମ୍‌ନେ ଗୁଟେ ଗୁଟେ କରି ଆପଣଙ୍କର ଆନ୍ସର୍ ଦେବା ଲାଗି ଚେଷ୍ଟା କରମି ଆଜ୍ଞା। ହସି କରି ଟିକେ ସବସ୍କ୍ରାଇବ୍ କରବେ ଆଜ୍ଞା, କାନ୍ଦି କରି ଭୁଲରେ ବି ନାଇଁ କରବେ, କାଁ ଯେ ନିଶ୍ୱାସ ପଡ଼ସି ଆଜ୍ଞା। ପହଲା କରି ଦେଖୁଥିଲେ ସବସ୍କ୍ରାଇବ୍ ଟିକେ କରିଥିବେ। ଟାଇମ୍ ଯଦି ଥିବା ନିଜର ସାଙ୍ଗକେ ଛାଡ଼ି କରି ବାକି ଯାକେ ପାରୁଛ ତାକେ ପୁରା ସେୟାର କରିଦେବେ। ଆରାମସେ ସେ ବିଚରା ବି ଶିଖି ପାରବା, ଜାଣି ପାରବା ଆଜ୍ଞା।